କରୁଥିଲ। ହଁ। ତମର ଡଟ୍ ଖାତା ପହର ଆର୍ ଲେଖି କରି ରଖ। ଏ ମା, କମ୍ପ୍ୟୁଟର ଧରିଛେଁ। କାଁ କରବୁ? ଅପଲୋଡ କରମି, ଅପଲୋଡ। ତୋର ବୁଆ ଲୋଡ କରବୁ? ହଁ। ରହିକ୍ଷା, ଅପଲୋଡ ନି ସେ ଲୋଡ କରମି ବଲ। ଏ ମା, ବାହାର କରାମି ଆଉ ସାମାନ ବାହାର କରାମି ଦେଖା। ସତେ କାଁ? ହଁ। ନାଁଟା ମୋହର ରୀନା କୁମ୍ଭାର ଗୋ, ରହିଲା ଗ୍ରାମରେ ଘର। ଥାନା ଅଟେ ଆମର ବିନିକା ଗୋ ମାମୁ, ଜିଲ୍ଲା ସୁବର୍ଣ୍ଣପୁର। ନାଁଟା ମୋହର ରୀନା କୁମ୍ଭାର ଗୋ, ରହିଲା ଗ୍ରାମରେ ଘର। ଥାନା ଅଟେ ଆମର ବିନିକା ଗୋ ମାମୁ, ଜିଲ୍ଲା ସୁବର୍ଣ୍ଣପୁର। କିରିୟା ଦେଉଛେଁ ଭୁଲି ନାଇଁ ଯିବ, କିରିୟା ଦେଉଛେଁ ଭୁଲି ନାଇଁ ଯିବ, ପିଲା ନାଁଟା ଅଟେ ମୋହର। ଖୁଲି କରି କହିଦେମି ଗୋ, ନାଁଟା ଅଟେ ମୋହର। ଖୁଲି କରି କହିଦେମି ଗୋ, ନାଁଟା ଅଟେ ମୋହର। ଧୁର୍ରେ କୁକୁର! ଏ, କାହିଁ କୁକୁର ବସା? ରେଲଗାଡ଼ି ଛୁକୁ ଛୁକୁ, ଭୟ ପାଏସୁ କୁକୁର ମାନକୁ। ରହିଖିଆ। ମୁନିଷ ପିଲାକେ ଭଲ ନାଇଁ ପାଏବ। କାଁ ହେଲା ଯେ? ଯଦି ମୁନିଷ ପିଲାକେ ଭଲ ପାଏବ, ଗୁଟେ କି ଯୁଡ଼େ ଛୁଆ ହେବା। ହଁ। ଆଉ ଆମର କୁକୁର ଗୁଟେକେ ସେଟିଂ କରବ ଯେ, ଏଖେ ପାର୍କେ କ୍ରିକେଟ ଟିମ୍ ଗଢ଼ବ। ମାମୁ ଗୋ, ପିଲା ଇହାଦେ ହେଲା। ଏ ମା, ସେ ଅନ୍ୟଟା କହ। ଏଟା କାକେ କହେମି? ହେଇ ନାଇଁ ପାରେ। ଉଧାରି ନେବ ଧନ, ପଇସା ଦେଲେ ଖାଇବୁ ପାନ। ଉଧାରି ନେବ ବିପିନ, ପଇସା ଦେଲେ ଗିଲବୁ ଟିଫିନ। ଏ ମା, କାଲ ଗିଲବୁ, ପାତା ଗିଲବୁ। ମାମୁ ଗୋ, ବୋଇଲେ ପିଲା, ହଁ। ସେ ଅରିଜିନାଲଟା କହିଦେଲେ ମୁଇଁ ଯିମି। ବାପରେ। ସତେ? ହଁ। ନାଇଁ ଅଟକ ତ? ଥୁର୍ରେ ଗାଁ ଛୁଆ, ସାଙ୍ଗ ବୋଲବୁ। ସାଙ୍ଗ ବୋଲବୁ। ମାମୁ ଗୋ। Yes, darling. ବୋଇଲେ ପିଲା, ହଁ। ହେନ୍ତା ହେଲେ ମୋର୍ ଅରିଜିନାଲଟା କହିଦେଲେ ମୁଇଁ ଯିମି। ଓହୋ। ସତେ କେଁ? ହଁ। ଏ ମାମୁ ଶୁନ ତ ଗୋ। ଏ ହେ, ହେ, ହେ। ମୁଇଁ ପରେ ଗୋପପୁରର ବାଣୀ ମଲମଲି, ମୁଇଁ ପରେ ଗୋପପୁରର ବାଣୀ ମଲମଲି। ମୁଇଁ ପରେ ଗୋପପୁରର ବାଣୀ ମଲମଲି, ମୁଇଁ ପରେ ଗୋପପୁରର ବାଣୀ ମଲମଲି, ହେ ଗୋ ବାଣୀ ମଲମଲି। ଏ ମାମୁ ଶୁନ ତ ଗୋ, ଏ ହେ, ଏ ହେ, ଏ ହେ। ମୁଇଁ ପରେ ଗୋପପୁରର ବାଣୀ ମଲମଲି, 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 ଓଏ ଗୋ ବାଣୀ ମଲମଲି। ମୋର୍ ଚେହେରା ଭଲି ଭାଲି ନାଇଁ ପାର ସମ୍ଭାଲି, ମନେଇ ଗଲେ ଉଠୁଥିବ ଇ ଗଲି ସେ ଗଲି। ମୋର୍ ଚେହେରା ଭଲି ଭାଲି ନାଇଁ ପାର ସମ୍ଭାଲି, ମନେଇ ଗଲେ ଉଠୁଥିବ ଇ ଗଲି ସେ ଗଲି। ପିଲା ମରୁଥିବ ତୁମେ ଭାଲି ଭାଲି। ମୁଇଁ ପରେ ଗୋପପୁରର ବାଣୀ ମଲମଲି, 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 ଆଇ ଗୋ ବାଣୀ ମଲମଲି। କାଁ ବୋଲୁଛେ? କାଁ ବୋଲୁଛେ? ହଁ, ହଁ, ହଁ। ସତେ କାଁ? କାଁ ହେଲା ଗୋ? ହଏ, ହଏ। ନାଇଁ ଜାନି ବୋଲେ ଜାନିଥା। ଯାରେ ମୋର୍ କୁହା ଗେଲା। ଇଟା କାହା କେଲା ନାଇଁ ସେ। କାଣା ସେ? ଇଟା ଟିଟଲାଗଡ଼ କେଲା। ଟିଟଲାଗଡ଼। ଗୁଟେ କେଲା ଖାଇଲ ପୁରା ମେଲା। ଖାଇବୁ ତ ଖା, ନା ହେଲେ ଖା। ଖାଇବୁ ଯଦି ଖା, ଆମର ସୋନପୁରିଆ କେଲା ଖା ଯେ ପସ୍ତାବୁ। ଏ, କୁହା। ହଁ। ସତେ କେ ମାମୁଁ? ହଁ। ଆର୍ କାଣା ଜାନିଛ? ଆର୍ କାଣା ଅଛି? ତାର ମୁତେ ନାଇଁ ଜାନେ। ତାର ମୁତୁ ମୁତୁ ନାଇଁ ଜାନବା। ପିତା ଭଦ୍ରସେନ ମୋର ଗୋ ମାତା ଜନିଲା, ଚନ୍ଦ୍ରସେନ ଦାଦା ଡାକି ଗୋ ଦୁହେଁ ଶୁଣିଲା। ପିତା ଭଦ୍ରସେନ ମୋର ଗୋ ମାତା ଜନିଲା, ଚନ୍ଦ୍ରସେନ ଦାଦା ଡାକି ଗୋ ଦୁହେଁ ଶୁଣିଲା। ମୋ ଚେହେରା ଭୁଲି ଭାଲି ନାଇଁ ପାର ସମ୍ଭାଲି, ପଲେଇ ଗଲା ମୋର ଜୀବନୀ ଗନି ସେ ଗନି। ମୋ ଚେହେରା ଭୁଲି ଭାଲି ନାଇଁ ପାର ସମ୍ଭାଲି, ପଲେଇ ଗଲା ମୋର ଜୀବନୀ ଗନି ସେ ଗନି। କରୁଥିବ ତୁମେ ଭାରି ଭାରି। ମୁଇଁ ପରକ ପାପୁର ରାଣୀ ମଲମଲି, ମୁଇଁ ପରକ ପାପୁର ରାଣୀ ମଲମଲି, ମୁଇଁ ପର ଟିଟଲାଗଡ଼ ରାଣୀ ମଲମଲି, ମୁଇଁ ପର ଇ ଗାଁର ରାଣୀ ମଲମଲି, ହେ ଗୋ ରାଣୀ ମଲମଲି। କାଁ ହେଲା ଗୋ? ହଁ, ହଁ, ହଁ। ନାଇଁ ଜାନି ବୋଲେ, ଲିଆ ଫିକୁଥିଲେ ଗୁଆ କେତେ, ଏ ଲିଆ ଫିକୁଥିଲେ ଗୁଆ କେତେ, ତୋର ଏନ୍ତା ଯାହାକେ ଯେତେ। ଏ ମାମୁ ଫୁଟାନି ମାରୁଛୁ କେତେ, ଏ ପେଚା ଫୁଟାନି ମାରୁଛୁ କେତେ, ତୋର ଏନ୍ତା ଯାହାକେ ଯେତେ। କିଏ କହେଲା? କିଏ କହେଲା ଏନ୍ତା ବୋଲି? କଥାରେ କହେମି, ଖରାପ ନାଇଁ ଭାବବ। ଭାଜି ଶାଗ ବାସି ଗୋପାଲ, ପଇସା ଫିକିଲେ ଗାମା ହାଜି ଦୁକାନ। ଓରା ହାଣ୍ଡିର 3-3 ଟଙ୍କା, 3-3 ଟଙ୍କା ହେଇଛେ।